ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଦେଖୁନ୍, ଆଜି ହେଇଗଲାନ ଗୁରୁବାର, ଆଉ ଏବେ ନିକେ ହେଟା 9:30, ବୋଇଲେ ଯେନ୍ତା କି ମୁଇଁ ଭିଡ଼ିଓ ସବୁଦିନ ଷ୍ଟାର୍ଟ କରସିଁ 9:30 ବଜେ ଆଡ଼େ, କାମ ଧାମ ପୂଜା ପୂଜି ସବୁ ସାରି କରି ହେଟା। ଆଉ ଛୁଆମାନେ ଯାଇଛନ୍ ସ୍କୁଲ, ଦୁଇଟା ଛୁଆମାନେ ହେଟା ଯାଇଛନ୍ ସ୍କୁଲ। ଆଉ ଏବେ ଟିକେ ଫୁରସତ୍, କପଡ଼ା ହେଟା ୱାସିଂ ମେସିନ୍ରେ ପକେଇଛେଁ। ଏବେ ତ ଆଉ ବର୍ଷା ନିନ, ବର୍ଷା ଯାଉଥିଲା ଲଗାତାର ନିଏ ବିଦବିତା ଲାଗିଯାଉଥିଲା ପୁରା। ଏଇଟା ତ ଖରା ହଉଛେ, ସୁଖାମି ପଛେ ଟିକେ କାଚି କରି। ଆଉ ରନ୍ଧା ବଢ଼ା ଏଦେ ଷ୍ଟାର୍ଟ କରମୁ ଆଉ କାଣା, ତାପରେ ଚାଲିଛେ। ଆଉ ଯେନ୍ତା କି ନିକେ ଆପଣମାନେ ବହୁତ ଜଣ କମେଣ୍ଟ କରୁଛନ୍, ଆଉ ହେଦିନେ କାଣା ହେଇଥିଲା ଟିକେ କହବ ଦିଦି, କେନ୍ତା କରି କାଣା ହେଲା ବୋଲିକିରି। ମୋର୍ ଭାଇର ସେ ଆକ୍ସିଡେଣ୍ଟ ଯେନ୍ ହେଲା, କେନ୍ ଦିନେ ହେଲା ହେଟା ନିକେ କହୁଛେ। ହେଦିନେ ନିକେ ଗ୍ରହଣ ପଡ଼ିଥିଲା ଯେନ୍ ଗଲା ମାସର 7 ତାରିଖ, ଗଲା ତା ଆଘର ମାସର 7 ତାରିଖ ଗ୍ରହଣ ପଡ଼ିଥିଲା ସେଦିନେ। ଆଉ ତାର୍ ଆଘର ଦିନେ ବିଶ୍ୱାସ ନି କରବେ, ଏନ୍ତା ପରିସ୍ଥିତି, ବାପା ମା ଆରୁ ସୁଭି ଆରୁ ବାବୁ କରି ଆସିଥିଲେ ଟ୍ରେନ୍ରେ। ସୁଭିର ଡକ୍ଟର ନେ ଦେଖାବାର ଥିଲା, ଯେନ୍ ପାଣ୍ଡେ ଡକ୍ଟର। ହେଁ, ପାଣ୍ଡେ ଡକ୍ଟର ନେ ଦେଖାବାର ଥିଲା। ଆମେ କେତେ ଭିଡ଼ିଓ ହେଦିନେ ବନାଲୁ। ଗ୍ରହଣ ପଡ଼ିଥିଲା, ସକାଲୁ କିଛି ନି ଖାଇଥେ, 2 ବଜେ ଫେର୍ ପରେ ଭାତ ଭୁତି ନାଇଁ, ବେଲେ ନିକେ ପୁରା ଭୁକେ ପୁରା ହେଦିନେ ପୁରା ଛଟପଟେଇ ଯାଇଛୁଁ। ସବୁଆଡ଼େ ରୋଡ଼ ଯାକର ଆମେ ଖୁଜିଛୁଁ, ଖାନା ପିନା ବି ନି ପାଇଲୁ। କେତେ ଭିଡ଼ିଓ ବନାଲୁ ଆମେ। ପୁରା 11 ବଜେ ନୁ ଗଲୁ ଯେ ପୁରା 4 ବଜେ ଫିରଲୁ, 4, 4:30 ବାଜିଗଲା ସବୁ ଟେଷ୍ଟ ପତର କରୁନ୍ କରୁନ୍। ବେଲେ ସୁଭି ଜଷ୍ଟ ଦେଖେଇ ଯାଇଥିଲା, ସେ ତାର୍ ଗୁଟେ ପ୍ରୋବ୍ଲେମଟେ ହେଇଥିଲା ଯେ, ତାହାକେ ମୁଇଁ ସବୁ ପୁରା ଭିଡ଼ିଓ ବନାମି ବୋଲିଥିଲି, ଗୁଡ୍ ନ୍ୟୁଜ୍ ହେଲା ବୋଲିକିରି ମୁଇଁ ଭିଡ଼ିଓ କରମି ବୋଲିକିରି ଭିଡ଼ିଓ ସୁଟିଂ ବି କରିଥିଲି, ଆର୍ କାଣା କି ଛାଡ଼ତି ଆରୁ। ବେଲେ ମୁଇଁ ଜଷ୍ଟ ଏଟା ପଚରେଇ ଯାଇଥିଲି, ମୁଇଁ ଦଶହରା ମାସର ପୂଜା ଥିଲା, ବସବାର ଥିଲା, ବେଲେ ମୁଇଁ ହେଥିର୍ ଲାଗି କାଁ ମେଡ଼ିସିନ୍ ଦଉନ୍ ଯେ ମୁଇଁ ଦଶମୀ ତକ୍ ଯେନ୍ତା ମୋର୍ ପିରିୟଡ଼ ନି ହେବା, ମୋର୍ ଟାଇମ୍ ଅଛେ ବୋଲିକିରି କହି ଯାଇଥିଲି। ଆଉ ମୋର୍ ଇ ଜିନିଷଟା ବାହାରଲା, ପ୍ରୋବ୍ଲେମ୍ ଯେନ୍ଟା, ହେଟା ବାହାରଲା ସୁଭିର, ହେଟା ଦେଖେଇ ଯାଇଥିଲୁ। ତାପରେ ସେଦିନ ସନ୍ଧ୍ୟାରେ ତ, ସନ୍ଧ୍ୟାରେ 5 ବଜେ ଟ୍ରେନ୍ ତପସ୍ୱିନୀରେ ମା ଘରକେ ବସେଇ ଦେଲି, ହିଆଡ଼ୁ ହସ୍ପିଟାଲ ଆଡ଼ୁ ଡାଇରେକ୍ଟ ପୁରା ବସେଇ ଦେଇକରି ମୁଇଁ ଘରକେ ଆସିଛେଁ। ସେମାନେ ଜଷ୍ଟ ସୋହେଲାରେ ପହଞ୍ଚିଛନ୍, ଆଉ ଏଇ ଘଟଣାଟା ହେଇଛେ। ଏଇଟା ପୁରା କାଣା କହେମୁ, ପୁରା ଏନ୍ତା ପରିସ୍ଥିତି ଯେ ନି କହୁନ ପୁରାପୁରି। ଆଉ ସେମାନେ ଜଷ୍ଟ ପହଞ୍ଚିଛନ୍, ଦେଖୁନ୍, ଗ୍ରହଣ ଲାଗିଥିଲା, ରନ୍ଧା ବଢ଼ା ଇନୁ ନାନୀ ଆରୁ ଅମିତ କରି ସୋହେଲାରେ ଥିଲେ ସେମାନେ। ଆଉ ଏ ବରଗଡ଼ରୁ ନିକେ ରୁଟି ତରକାରୀ ଅମିତ ସାଙ୍ଗେ କଥା ହେଇଛନ୍, ସୁଭି କଥା ହେଲା, ଆରୁ ବରଗଡ଼ରୁ ଘିନି ଆନ ଆରୁ ରୁଟି ତରକାରୀ ବୋଲିକି। ରନ୍ଧା ବଢ଼ା ତ ଚଲେନି, ବେଲେ ନିକେ ଘିନି ନେଇକରି ଜଷ୍ଟ ରଖିକରି ଜଷ୍ଟ ସୁଭି ଇଆଡ଼େ ବାଥରୁମ୍କେ ବସିକରି ଗଧା ଗୁଧି କରୁଥିଲା। ଆଉ ତାପରେ ହେଟା ଫୋନ୍ ଆସିଲା, ସେଟା ପୁରା ଡ୍ୟୁଟିରେ ଥିଲା, ପୁରା ଡ୍ୟୁଟି, ପୁରା ଅନ୍ ଡ୍ୟୁଟି, ହେଁ, ବେଲେ ସେ MVI checking ଥିଲା। ତାପରେ ଯେନ୍ ହେନେ ଦେଖୁଛନ୍ କଫ୍ ସିରପ୍, ବରଗଡ଼ ସାଇଡ଼୍ କେତେ କଫ୍ ସିରପ୍ ଧରୁଛନ୍, ଗଞ୍ଜେଇ, କଫ୍ ସିରପ୍ ସବୁ ଚାଲିଛି। ବେଲେ ପୁଲିସ୍ ବାଲେକର କେତେ ଡ୍ୟୁଟି ରିସ୍କ ଯେ ଭାବୁନ୍। ବେଲେ ଇମାନେ ନିକେ ପାଞ୍ଚ ସାତ ଜଣ ଥିଲେ, ପାଞ୍ଚ ସାତ ଜଣ ଥିଲେ ତାକର୍ ଷ୍ଟାଫ୍ ବାଲେ। ବେଲେ ଯେନ୍ ପୁରା ସଡ଼ନ୍ ସେ ଗାଡ଼ି ଯେନ୍ ପଲେଇ ଆସ୍ଲା, ବେଲେ ନିକେ ଇ ଯେନ୍ ସାଇଡ଼୍, ଦୁଇ ସାଇଡ଼୍ ଦୁଇଟା ରାସ୍ତା ଥିଲା ପରେ, ମୁଇଁ ତ ନି ଦେଖି ସେ ଜାଗା। ବେଲେ ଗୁଟେ ସାଇଡ଼୍ ସେମାନେ ପାଞ୍ଚ ଲୋକ୍ ସିଆଡ଼େ ପଲାଲେ, ଆର୍ ଇ ଯେନ୍ ସାଇଡ଼୍ ପଲାଲା ନିକେ ସେ ଗାଡ଼ିଟା ଇତାକେ ପୁରାପୁରି ଭେଡ଼ା ପୁରା ମାଡ଼ି ଯାଇଛେ ଅଣ୍ଟାରୁ ଆଘର୍ ଚକା ନିକେ। ଦେଖିବେ ବେଲେ ନିକେ ସେ ସିଚୁଏସନ୍ କାଣା କହେମି, ପୁରା ଭାବଲେ ପୁରା ଆମର୍ ଦିହ ମୁଡ୍ ସିତେଇ ଯାଏସି। ସେ ଯେନ୍ ହିସାବେ ଆମେ ବରଗଡ଼ ଯାଇଥିଲୁଁ, କାଣା କହେମି ସେଟା ପୁରା, ଆଉ କହି ବି ନି ପାରେ ମୁଇଁ, ସେଟା ସୋର୍ କରବାର୍ ଲାଗି ବି ନି ଚାହେଁବାର୍ ସେଟା। ବେଲେ ହେନ୍ତା ପୁରା ଖାଲି ମା'ର୍ ଦୟା, ମା ଦୁର୍ଗାର୍ ଦୟା ଯେ ନିକେ ମୋର୍ ଭାଇ ପୁରା ସହି ସଲାମତ ପୁରା ବଞ୍ଚିକରି ପଲେଇ ଆସ୍ଲା, ସେଟା ଆମର୍ ଲାଗି ବହୁତ ବଡ଼୍ ଜିନିଷ୍ ଏ। ଇହାଦେ ତ 2-4 ମାସ୍ ଟିକେ କଷ୍ଟ ହେବା ଏକା, ବାକି ନିକେ ବହୁତ ବଡ଼୍ ତାର୍ ଆଶୀର୍ବାଦ ଅଛେ ଆମର୍ ଉପରେ, ଏଇଟା ତ ପୁରା ବିଶ୍ୱାସ ଲାଗ୍ଲା। ଏବେ ଟିକେ ଟିକେ ନିକେ ଦେଖୁନ୍, ବରଗଡ଼ ବି ଯାଇଥିଲୁ ହେଟା ମାସେ ପରେ, ଆଉ ହେଟା ଡକ୍ଟର କହିଲେ ୱାକର୍ ଧରିକି ଟିକେ ଟିକେ ଚଲା ଷ୍ଟାର୍ଟ କର ବୋଇଲେ। ମାସେ ନିକେ ଚଲାଚୁଲି ନିକେ ଟ୍ରାକ୍ସନ୍ ଦେଇକି ରଖା ହେଲା। ଆଉ ତାପରେ ନିକେ 21 ଦିନ ପରେ ଖୋଲିଦେବ ବୋଇଲେ ଡକ୍ଟର। ତାପରେ ଟିକେ ଟିକେ ଇହାଦେ ଚାଲବା ଷ୍ଟାର୍ଟ କରିଛେ। ଆଉ ସୁଭି ବହୁତ ସେବା କରିଛେ ବିଚରି। ଦେଖୁନ୍, ଯେତେବେଲେ ଗୋଡ଼ ପ୍ରୋବ୍ଲେମ୍ ହେସି, ଯେନ୍ଟା ଗୋଡ଼ର ଯଦି ଅପରେସନ୍ ହେଲା କି ଗୋଡ଼ ଭାଙ୍ଗଲା କି ଯାର୍ ବି ଜାଣା ହେଲେ, ଖଟେ ଯେନ୍ ଝାଡ଼ା ଏକଟା ନିକେ ସବୁଥିରୁ ବଡ଼ ପ୍ରୋବ୍ଲେମ୍ ସେଟା। ଆଉ ସେ ଏତେ ଲାଜେ ହୁଏ, ହସ୍ପିଟାଲରେ ଯେନ୍ ଥିଲା 10 ଦିନ ନିକେ, ସେଟା ତ ସେ ପୁରା ସେ ସୁଭିକେ ବି ପାସ୍କେ ଯେଇ ନି ଦଉଥାଇ। ବେଲେ ଘରେ ଆଉ କାଁ କରବା? ବେଲେ ତାପରେ ଘରେ ପୁରା ସୁଭି ସବୁ କରାକରି କରୁଥିଲା, ମା'କେ ଲାଜେ ହୁଏ। ବେଲେ ଏବେ ନିକେ ଟିକେ ଟିକେ ବାଥରୁମ୍ ଯାଇ ପାରଲାନ, ବେଶୀ ତ ଚଲାବୁଲା ନି କରବାର୍, ଖାଲି ବାଥରୁମ୍ ଯାଏସି, ଗାଧବାର୍ ଲାଗି ଆର୍ ବାଥରୁମ୍ ଟିକେ ଯାଏସି। ଆଉ ବେଶୀ ସେ ମହା ଜାନବାର ସେ ଯେ, ସେ ଚାଲବାର୍ ପୁରାପୁରି ମତେ କାଁ ହେଇଛେ ଯେ ମୁଇଁ କାଣା ନି ଚାଲିମି ବୋଲସି, ଆର୍ ନିକେ ନିଜର୍ ମନେ ମନେ ପୁରା। ଡକ୍ଟର ମନା କରିଛନ୍, ଟିକେ ଟିକେ ସିନେ ଚାଲବାର୍ କଥା। ସେ ନିକେ ପୁରାପୁରି ସେ ୱାକର୍ ଫାକର୍, ବିନା ୱାକର୍ରେ ବି ପୁରା ଚାଲି ଯାଉଛେ। ବେଲେ ନିକେ ଆମେ ସମସ୍ତେ ଗାଲି ଗୁଲା ଦେଲେ ନିକେ ସେଟା ଫେର୍ ୱାକର୍ ଟିକେ ଧରସି ଆର୍ ଚଲାଚଲି କରସି। ବେଲେ ଆଜି ତ ଦେଖୁନ୍ ଗୁରୁବାର, ଆଉ କାଲି ଆମେ ଯିମୁ, ଟିଟଲାଗଡ଼ ଯିମୁ। କାଲି ଝୁନି ଘରେ ପୂଜା କରବେ, ଆଉ ପୂଜା ଗୁଟେ ଅଛେ, ଆପଣମାନଙ୍କୁ ଗଲେ ମୁଇଁ କହେମି ସେନେ। ବେଲେ ନିକେ ବାପା, ମୁଇଁ, ଛୁଆମାନେ ସବ୍ ଯିମୁନ। ଆଉ ଏଟା କାଲ୍‌କେ ଆଉ ସ୍କୁଲ୍ ନି ଯାନ ଦୁହି ଛୁଆ। ଆଉ ଏଇଟା ଆମେ ଯିମୁ କାଲି। ମଜା ଲାଗ୍‌ବା, ଟିଟଲାଗଡ଼ ଗଲେ ଭଲ୍ ଲାଗ୍‌ସି। ଆଉ ଯାଇକରି ତ ପଲେଇ ଆସ୍‌ମୁ ସନ୍ଧ୍ୟାରେ। ବେଲେ ପୂଜା ଗୁଟେ କରୁଛନ୍ ଝୁନି ଘରେ, ବେଲେ ସେଥିର୍ ଲାଗି ଯିମୁ। ମା ଯିବା କି ନି ଯେ କିଏ ଜାନେ। ବେଲେ ମା ଯାଇଥିତା, ମା ବେଲେ ସେ ସୁଶ୍ରୀ ଆଉ ସେ ବାପା ବରଗଡ଼ରୁ ସେମାନେ ଆସ୍‌ବାର୍ ଥିଲା, ସେମାନେ ଜୁଗିଥିତେ। ବାବୁ ବହୁତ ଉତ୍ପାତ ହଉଛେ, ବାବୁକେ ଛାଡ଼ିକରି ନିକେ, ଆର୍ ଇଆଡ଼େ ଅମିତର ଟେନସନ୍, ବେଲେ ସୁଭି ଏକଲା ସମ୍ଭାଲି ନି ପାରି। ସେଥିର୍ ଲାଗି ନିକେ ସେମାନେ ଆସ୍‌ବାର୍ ଥିଲା, ବେଲେ ତାକର୍ ଘରେ ତାକର୍ ଜମାରେ ଗୁଟେ ଛୁଆ ଗୁଟେ ହେଇଯାଇଛେ, ବେଲେ ଛିତ୍କିଆ ହେଇଯାଇଛନ୍। ବେଲେ ସେମାନେ ନି ଆସନ୍ ନ, ବେଲେ କେନ୍ତା କରବେ ଯେ କିଏ ଜାନେ। ଯଦି ମା ଯାତା ବେଲେ ଭଲ୍ ଲାଗତା। ବହୁତ ଦିନୁ ମା ଟିଟଲାଗଡ଼ ନି ଯିବାର୍, ପୁରା କେତେ ବରଷ ହେଇଗଲାନ। ବେଲେ ଦେଖୁଁ, ଯିବା କି ନି ଯେ କିଏ ଜାନେ, ଆମେ ତ ଯିମୁ ବୋଲିକିରି ବାହାରିଛୁଁ। ବାପା ବି ଯିବେ, ବାପା, ମୁଇଁ, ଇଶା, ମାମୁନ୍ କରି ଯିମୁ। ମା ଯିବା କି ନି ଯେ କିଏ ଜାନେ। ତାପରେ ଆମର୍ ଚଣ୍ଡୀର ବାର୍ଥଡେ ବି ଆସୁଛେ ଆଉ କେତେ ଦିନ ପରେ, ତ ସେଟା ମୁଇଁ ଆଗକେ ଆପଣମାନଙ୍କୁ ଅପଡେଟ୍ ଦେମି। ଭିଡ଼ିଓ ତ ଭଲସେ ମୁଇଁ ଟିକେ ବନେଇ ନି ପାରବାର୍, ଦେଖୁଛନ୍ ତ କେନ୍ତା ଅବସ୍ଥା ଯେ। ତ ଚାଲୁନ୍, ମୁଇଁ ରନ୍ଧା ବଢ଼ା କରି ଯାଏସିଁ ତଲକେ। ଆଉ ଇଟା ନିକେ ସେ 7 ତାରିଖର ଭିଡ଼ିଓ, ଆମର୍ ଲାଗି ପୁରା ବହୁତ ବଡ଼ ମନହୁସ୍ ଦିନ ଥିଲା ସେଦିନେ। ଆଉ ନିକେ ସବୁଥିରୁ ଜୀବନର ବହୁତ ବଡ଼ ଦୁଃଖର ଦିନ ପୁରା କହେମି ବେଲେ ହେବା। ଆଉ ସେଦିନେ ଆଘର୍ ଦିନେ ନିକେ ମା ଘରେ ସବୁ ଟ୍ରେନ୍ ଥି ଆସିଥିଲେ। ଅଚାନକ ପୁରାପୁରି ସେନୁ ନମ୍ବର ନୁମ୍ରା କରି କରି ନିକେ ଅଚାନକ ମତେ ଫୋନ୍ କଲେ। ଆଉ ଆମେ ଏଇଟା ବାହାରଲୁନ ଆଉ କାଲ୍‌କେ ଡକ୍ଟର ନିକେ ଯିମା ବଇଲେ। ଆଉ ନାନୀ ଆରୁ ଅମିତ କରି ସେନେ ସୋହେଲାରେ ଅଛନ୍। ବେଲେ ଏଇଟା ନିକେ ମୁଇଁ ସଖାଲୁ ସଖାଲୁ, ଆଜ୍ ସଣ୍ଡେ ଦିନେ ପାଣ୍ଡେ ଆଜ୍ଞା ଆଏସନ୍, ଯେନ୍ ସମଲେଶ୍ୱରୀ ନର୍ସିଂ ହୋମ୍ ଯେନ୍ ଅଛେ, ମୁଇଁ ଆପଣମାନଙ୍କୁ ମୋର୍ ପ୍ରୋବ୍ଲେମ୍ ବି ବତେଇଛେଁ ଏଇଟା। ଏଇଟା ହେଦିନର୍ ଭିଡ଼ିଓ, ମୁଇଁ କେଡ଼େ ଖୁସିରେ ଭିଡ଼ିଓ ବନେଇଥିଲି, ବେଲେ ନିକେ ସେଟା ନି ଛାଡ଼ିଥାଇ। ଆଉ ଏଇଟା ନିକେ ଛୁଆମାନଙ୍କୁ ବି ଧରିକିରି ଏଇଟା ଆମେ ଯାଉଛୁଁ। ଯାଉଛୁଁ ବେଲେ ନିକେ ଇମାନେ ଦୁଇ ଲୋକ ଘରେ ରହିଯିବେ, ବାବୁ ଅଛେ ବେଲେ ବାବୁ ସାଙ୍ଗେ ଖେଲା ଖୁଲି କରିକି ଟାଇମ୍ ପାସ୍ ହେଇଯିବା। ଆଉ ବାପା, ମୁଇଁ ଆଉ ସୁଭି କରି ଯିମୁ ବୋଲିକିରି ହେଟା ବାହାରିଥିଲୁଁ। ଆଉ ଏଇଟା ଦେଖୁନ୍, ଏଇଟା ଘରକେ ତ ଆସ୍‌ଲୁ, ଆଉ ଏଇଟା ନିକେ ବାହାରଲୁ ନ ଯିବାର୍ ଲାଗି ହେଟା। ସୁଭି ତାର୍ କାଗଜ ପତର ସବୁ ଧରାଧରି କରୁଛେ। ଆଉ ଦେଖୁନ୍, ଇହାଦେ ଏଇଟା ବାଜୁଛେ 11। ବେଲେ ଆଜି ଫେର୍ ଗ୍ରହଣ ଦିନ ଅଛେ, ଆଉ ଖାନା ପିନା ଏମାନେ ଭାତ୍ ଭୁତି ଖାଇ ଖୁଆ ବି ସାଇଲେନ। ମୁଇଁ ଆଉ କିଛି ଆଉ ଖାନା ପିନା ସକାଲୁ ଆଉ ନି କରିନ। ବେଲେ ଦେଖୁନ୍, ବେଗ୍ ବୁଗା ସବୁ ନିକେ ସବୁ ଭରା ଏକା ହେଇଛେ। ତ ଆମେ ନିକେ ଡକ୍ଟର ନୁ ଦେଖେଇ କରି ଆଉ ଡାଇରେକ୍ଟ ଇନକେ ଆସ୍‌ମୁ, ମା'କେ ଧରିକିରି ସିଧା ରେଲ୍ ଷ୍ଟେସନ୍ ଯିମୁ। ବେଲେ ସେନେ ତାହାକୁ ବସେଇ ବୁସା ଦେଇକରି ତାପରେ ମୁଇଁ ଘର୍ ଯିମି। ବେଲେ ଯେନ୍ତା ହେଲେ ବି ଆଜି ସବୁ ଡକ୍ଟର ନିକେ ଗଲେ ଟାଇମ୍ ଟିକେ ତ ଲାଗ୍‌ସି ଏକା, ଫେର୍ ଏତ୍‌କି ଦୁରିଆ। ବେଲେ ନିକେ ମୁଇଁ ବି ଟିକେ ଦେଖେଇ ହେମି ଆଜି। ଆଉ ନିକେ ଏଇଟା ଦେଖୁନ୍, ବାହାରୁଛୁଁ ଯିବାର୍ ଲାଗି। ଏଇଟା ଆମେ ତିନି ଲୋକ, ଛୁଆମାନେ ଏଇନେ ଅଛନ୍, ଛୁଆମାନେ ବାବୁ ସାଙ୍ଗେ ଖେଲା ଖୁଲି କରବେ। ଆଉ ନିକେ ଏଇଟା ଆମେ ଯାଉଛୁଁ। ତମର ଗାଡ଼ି କାହିଁ ଗଲା? ତେଲ ଭରି ନି ପାରଲ ଯେ ନି ଆଇଲ। ଅଫିସରେ ରଖିଛେ। ଆଉ ଏଇଟା ଦେଖୁନ୍, ଏଇଟା ନିକେ ନମ୍ବର ଆମର ନି ଆସିବାର୍ ତାଲି, ଏଇଟା ଜୁଗିଥିଲୁ। ଆଉ 32 ନମ୍ବର ହେଇଛେ। ନମ୍ବର ତ ସେନୁ ନିକେ ସୋହେଲାରୁ କରି କରି ଆସିଥିଲି। ବେଲେ ଏତେ ନମ୍ବର ଏଇଟା ହେଇଛେ, ଟାଇମ୍ ନି ହେବାର୍ ତାଲି ବେଲେ ଏଇଟା ନିକେ ବୁଲାବୁଲି କରୁଛୁଁ। ଆଉ ସେ ହସ୍ପିଟାଲ ଭିତରକେ ବାହାରକେ ଏଇଟା ମୁଇଁ ଭିଡ଼ିଓ ବନଉଥିଲି ସୁବିରଟା, ଆଉ ଭିଡ଼ିଓ ଛାଡ଼ମି ବୋଲିକିରି, ଆମେ ଗୁଡ୍ ନ୍ୟୁଜ୍ ହେଲା ବୋଲିକିରି, ଏଟା ଦେଖାମି ବୋଲିକିରି ହେଟା ଭିଡ଼ିଓ ବନଉଥିଲି। ତାପରେ ମୁଇଁ ଯେନ୍ ଦେଖାଲୁ ହେଟା ସୁଭି ହେଟା ଦେଖେଇ ହେଲା, ତାପରେ ତାହାକେ ଅଲ୍ଟ୍ରାସାଉଣ୍ଡ ଲେଖିଲେ। ଅଲ୍ଟ୍ରାସାଉଣ୍ଡ ଲେଖିଲେ, ସେମାନେ ସେଟା କଲେଜ ଛକେ ଯାଇଛନ୍ କରି, ଇନେ ନାଇଁ ହୁଏ ବୋଇଲେ। ଆଉ ମୁଇଁ ଫେର୍ ଏଟା ଫେର୍ ଦେଖାଲି, ମତେ ଯେ ଫାଇଲ୍ କରି ଆନବ ଯେ ବୋଇଲେ, ଯେନ୍ଟାକି ମୁଇଁ ଆପଣମାନଙ୍କୁ ମୋର୍ ଷ୍ଟୋରି ବତେଇଛେଁ ଆଗରୁ, କାଣା ହେଇଥିଲା ମୋର୍ ସାଙ୍ଗେ ଯେ। ତ ଏଇଟା ମୁଇଁ, ଏଇଟା ଫେର୍ ମୋର୍ ବି ଅଲ୍ଟ୍ରାସାଉଣ୍ଡ କରବାର୍ ଅଛେ ବୋଇଲେ ମୁଇଁ ହେଥିର୍ ଲାଗି ଏଇଟା କାଗଜ ଧରିକିରି ବସିଥିଲି ବାହାରେ ଏଇଟା। ତାପରେ ଏଇଟା ନିକେ ସୁଭି ଆସ୍ଲା ପରେ ନିକେ ଡକ୍ଟର ଖାଇଗଲେ। ବେଲେ ଏଇଟା ଆମେ ବାହାରେ ବୁଲ୍ଲୁ, ବେଲେ ଖାନା ପିନାର ସନ୍ଧାନରେ ଖୋଜୁଥିଲୁ। ଏଇଟା ରୋଡ ତକ୍ ପଲେଇ ଆସିଥିଲୁ। ଯେନ୍ମାନେ ବଲାଙ୍ଗୀର ଦେଖିଥିବେ ସମଲେଶ୍ୱରୀ ନର୍ସିଂ ହୋମ୍ ତ ଜାନିଥିବେ, ଏଇଟା ରୋଡ ତକ୍ ପଲେଇ ଆସ୍ଲୁ। ଆଉ ଏଇଟା ଆମେ କେଡ଼େ ସୁନ୍ଦର ଭିଡ଼ିଓ ବନଉଥିଲୁ ଏଇଟା ଦୁଇ ଜଣ ପୁରା ହସି ଖୁସିରେ। ଆଉ ଏଇଟା ମୁଇଁ ତାହାକେ ମଜାକ କରୁଥିଲି। ଆଉ ଡକ୍ଟର ଆସିଲେ ଫେର୍ ରିପୋର୍ଟ ଦେଖାମୁ। ଅଲ୍ଟ୍ରାସାଉଣ୍ଡ ତ ସରିଲାନ, ରିପୋର୍ଟ ଦେଖେଇ କରି ତାପରେ ଫେର୍ ଘେ ଆମେ ହେଟା ଘରକେ ଯିମୁ। ଇହାଦେ ପୁରାପୁରି 3 ପାଖାପାଖି ହେଇଗଲାନ। କଲା ଶାଗ ନି, ସେଟା ବିଶାନଟା ଗୁଟେ କାଁ କେଟା। ନାଇଁ, ସେଟା କଲା ଶାଗ କେନ୍ତା ହେନ୍ତା ତ ଦିଶବା। ଇନେ ନିକେ ସକାଲୁ ଆସ୍ଲୁନ, ଆମେ ଏଇଟା ଭୁକେ ମରିଗଲୁନ। କିଛି ନି ପାଇବାର୍ ଖାଇବାର୍ ଲାଗି, ଖାଇବାର୍ ସନ୍ଧାନରେ ବୁଲୁଛୁ। ସକାଲୁ ବନ ପଡ଼ବା ବୋଲି ଭାତ ମୁଠେ ଖାଇକିରି ହେଲା। ଖାଇଲ ପିଇଲ। ବାବୁ, ବାଏ ବାଏ। ଦେଖୁଛେ ଗାଡ଼ି। ବାପା ଆଇଲେ ନ। ଏଇଟା ଦେଖୁନ୍, ମା ଘରେ ଯାଉଛନ୍ ଆଉ ବାପା ହେଟା ଟିକେଟ୍ କାଟି ଆସିଥିଲେ, ଯାଇଥିଲେ ସିଆଡ଼େ। ମୁଇଁ ବହୁତ ଦିନ ପରେ ଏଇଟା ମୁଇଁ ଷ୍ଟେସନ୍ ଦେଖୁଛେଁ, ପୁରା କେତେ ବରଷ ହେଇଗଲାନ। ହେଆଡ଼େ ଟିକେଟ୍ କାଉଣ୍ଟର ଯେନେ ଥିଲା, ହେନେ ଅଛେ, ବଲାଙ୍ଗୀର ଷ୍ଟେସନ୍ ଏ। ଆଉ ଭାବୁନ୍ କେତେ ଖୁସିରେ ଯାଉଛନ୍, ଆଉ ଟିକେ ପରେ ଏନ୍ତା ହେବା ବୋଲିକି ନିକେ କିଏ ଭାବିଥିଲା ପୁରା। ହେଥିର୍ ଲାଗି ନିକେ ସବୁବେଲେ ଭଲ୍ କାମ୍ କରବ ବୋଲସି, ହେଥିର୍ ଲାଗି ସବୁ କେତେବେଲେ କାଣା ହେବା ଯେ ନିକେ କିଏ ବି ଜାନି ନି ପାରନ୍। ଆଉ ଦୁଃଖ ସୁଖ ତ ଲାଗି ରହିଛେ। ଆମର୍ ବହୁତ ବଡ଼ ଘାଟିଟେ ଥିଲା ଇଟା, ଯେନ୍ଟାକି ଭଗବାନ ପାର୍ କରିଦେଲେ। ବେଲେ ଇଟା ଇ ରନ୍ଧା ବଢ଼ାଟା ନିକେ ଇଟା କାଲିରଟା ଇଟା। ବେଲେ ନିକେ ଦେଖୁନ୍, ଇଟା ମୁଇଁ ଉଇଲ୍ ତରକାରୀ ଇଟା ବନେଇଛେଁ। ଆଉ ଇଟା ନିକେ ମୋର୍ ପୁରା ଫେଭରେଟ୍ ଡିଶ୍ ହେ। ମୁଇଁ ଯେତେବେଲେ ଇଟା ମୋର୍ ରଶ୍ମି କୁକିଂ ଚ୍ୟାନେଲ୍ ଷ୍ଟାର୍ଟ କଲି କିନି, ଭିଡ଼ିଓ ବନଉଥିଲି, ଆରୁ ଇ ତରକାରୀରୁ ହିଁ ମୋର୍ ବହୁତ ସବସ୍କ୍ରାଇବର୍ ବଢ଼ଲେ ଆର୍ ମୋର୍ ମନିଟାଇଜେସନ୍ ବି ହେଇଗଲା। ବେଲେ ଦାଏଲ୍, ଶାଗ୍ ଆଉ ଇଟା କଡି ଭେଣି ବେସାର୍ ଇଟା ରାନ୍ଧିଛୁଁ। ଆଉ ନିକେ ଅମୃତଭଣ୍ଡା ତରକାରୀ ହେଟା। ଆଉ ଘାଏ ହେନେ ନିକେ ଦଶହରା ମାସେ ଆମର୍ ମାଉସୀ ବଢ଼ିଆ କରି ରାନ୍ଧିଥିଲେ, ପୁରା ଅମୃତଭଣ୍ଡା ତରକାରୀ ନିକେ ହେନ୍ତା କରି ମୁଇଁ ରାନ୍ଧିଛେଁ, ଆଉ ଭଲ୍ ବି ଲାଗୁଥିଲା ଏଇଟା। ଆଉ ଏଇଟା ସବୁଥିରୁ ବେଷ୍ଟ ଜିନିଷ୍ ହେଲା ଉଇଲ୍ ଏ। ଆଉ ଏଇଟା ଫେର୍ ରାତିରର୍ ଖାନା ଦେଖୁନ୍, ଆଉ ଏଇଟା ଆଲୁ ଝୋଲ୍ ବନା ହେଇଛେ, ଆଲୁ ଝୋଲ୍ ବନା ହେଇଛେ, ଆଉ ନିକେ ଝୁନଗା ଆରୁ ଫୁଲକୁବିର ଭଜା। ଆଉ ଏଠି ସକାଲର୍ ଭାତ୍ ଥିଲା, ଭାତ୍ ଗରମ୍ କରାହଉଛେ। ଆଉ ମାମୁନ୍, ଦାଦା ସମସ୍ତେ ଭାତ୍ ଖାଇବେ, ଆଲୁ ଝୋଲ୍ ଆର୍ ଭାତ୍ କରି। ଆଉ ଏଇଟା ଝୁନଗା ଭଜା ଆଉ ଫୁଲକୁବି ସାଙ୍ଗେ ଏଇଟା ମସଲା ଦେଇକରି। ଆଉ ସକାଲର୍ ଦାଏଲ୍ ଦୁଲା ବି ଅଛେ, ରୁଟି ବି କରି ସାଇଲୁନ, ଯେ ଜାଣା ଖାଇବା ଖାଇବା। ବେଲେ ଏଇଟା ତ ଥିଲା ଆଜି ଆମର୍ ରନ୍ଧା ବଢ଼ା। ତାପରେ ଫେର୍ ଏଟା ଉପରକେ ଆସ୍ଲି, ଆଉ ଇଶା କାଣା ଖାଇମି ବଏଲା, ସେ ଫେର୍ ତାର୍ ଲାଗି ଏଟା ପରଟା ବନାଲା। ପରଟା ବନାଲା ବେଲେ ଅଟାଟା ଟିକେ ଅଗଲି ଯାଇଥିଲା, ବେଲେ ତାର୍ ବାପାର୍ ଲାଗି ଗୁଟେ ଇଟା ପରଟା ବନେଇ ଦଉଛେଁ। ଆଉ ହେଟା ସେ ଇଶା ଖାଇ ସାଇଲାନ। ଆଉ ତାପରେ ଏଟା ଇମାନେ ଖାଇବେ। ଆଉ ଆଜି ସକାଲେ ନିକେ ଭଲସେ ଖାଇବିନି। ଆଉ ଇଟା ଦେଖୁନ୍, ଆଲୁ ଝୋଲ୍ ଆଉ ଗଜା ଗୁଜି ହେଟା ସବୁ ଆନିକରି ଆସିଛେଁ ଏଇଟା। ଆଉ ରୁଟି ବନା ହେଇଛେ, ହେଲେ ରୁଟି ଗୁଟେ ଆଉ ପରଟା ଗୁଟେ ହେଟା ତାକର୍ ଲାଗି କରିଦଉଛେଁ ହେଟା। ଆଉ ଇଶା ଖାଇଲାନ, ମାମୁନ୍ ବି ଦେଖଲେ ସିଓର ମାଗବା। ଆଉ ସେ ନିକେ ଯେତେ ଲୋକ୍ ବି ଖାଉଥିବେ, ସମକର୍ ସାଙ୍ଗେ ସେ ଖାଇବା ଲାଗି ତାର୍ ଇଣ୍ଟରେଷ୍ଟ ପୁରା। ଶୁଇବାର୍ ତକ୍ ତାର୍ ଟୁଣ୍ ଚଲୁଥିବା ନ, ଜାଣା ହେଲେ ବି ତାହାକେ ଦରକାର୍। ଆରୁ ସେ ସକାଲରୁ ରାତ୍ ତକ୍ ନିକେ ଖାଲି ଖାନା ପିନାରେ ତାର୍ ଟେନସନ୍ ନା, ସବୁ ଜିନିଷ୍ ଖାଏସି, ବାକି ନିକେ ବେଶୀ ଟିକେ ଖାଏସି। ବେଲେ ହେଥିର୍ ଲାଗି ନିକେ ମୁଟା ନି ହେଇଯିବ ବୋଲିକି ମୁଇଁ ଟିକେ ଡରସି ନ, ନିହେଲେ ଛୁଆ ଲୋକ୍ ଖାଇଲେ ହେଲେ କାଁ ହେବା। ବେଲେ ତାଙ୍କର୍ ଲାଗି ଏଟା ବାଢ଼ି ଦେଲି ନ ଦେଖୁନ୍, ଆଉ ଏଟା ତାଙ୍କୁ ଦେଇଦେମି ଖାଇବାର୍ ଲାଗି। ତାପରେ କାଲି ସକାଲେ ଆମେ ଟିଟଲାଗଡ଼ ଯିମୁ, କାମ୍ ଧାମ୍ ଟିକେ ସବୁ ଟିକେ ଏଟା ସବୁ କରୁଛେଁ ଏଇଟା। ବେଲେ ରନ୍ଧା ଘର୍ ଟିକେ ସଫା ସୁତର୍ ସବୁ କରି କୁରା ଦେମି ବେଲେ, ତାପରେ ଫେର୍ ଘେ ଏଟା ସକାଲୁ ଆଉ ଭିଡ଼ ନି ପଡ଼େନ। ଇଶା ନିକେ ଏଟା ପଢୁଛେ, ଆଉ ନିକେ ମତେ ତାକେ ଭିଡ଼ିଓ ବନାଲେ ଏକା ନିକେ ତାକେ ପ୍ରୋବ୍ଲେମ୍ ହେସି, ଆଉ ନାଇଁ ବନ ବୋଲୁଥିଲା ହେଟା। ତ ଚାଲୁନ୍ ଫିର୍ ସମସ୍ତଙ୍କୁ ଗୁଡ୍ ନାଇଟ୍, ବାଏ ବାଏ, ଫେର୍ ଗୁଟେ ଭିଡ଼ିଓରେ ଦେଖା।